ତ ଆଜି ଆସିଥିଲୁ ଆମେ ପାୱାର ହାଉସ୍ ନେ ବୁଲବାର୍ ଲାଗି। ତ ଦୁଇଟା ବାଇକ୍ ଧରିକିନା ଆମେ ବାହାରି ଯାଇଛୁ ପାୱାର ହାଉସ୍ ଆଡ଼େ। ତ ତାସିଗୁଡ଼ା ଗାଁକେ ପହଞ୍ଚିଲା ପରେ ଆଏସି ଗାଲଦୁଦା। ଆରୁ ଏବେ ଆମେ ଯାଉଛୁ। ଗାଲଦୁଦା ଗାଁ କ୍ରସ୍ କଲୁ ଏବେ। ଆରୁ ଆଜିର୍ ଭ୍ୟୁ ପୁରା ବ୍ୟୁଟିଫୁଲ ଥିଲା। ତ ଏବେ ଆମେ ଆସିଗଲୁ ସୁକଲି ଗାଁକେ। ଏବେ ସୁକଲି ଗାଁନୁ ଏବେ ଯାଉଛୁ ତ ଆଗକେ ଆସବା ମଲପାଟନା। ତ ଆମେ ଏବେ ମଲପାଟନାକେ ଆସିଗଲୁ। ତ ଇଟା ହଉଛେ ଗେଟ୍ ଆରୁ ଏବେ ଆମେ ତ ଇନେ ହଉଛେ ମନ୍ଦିରଟା, ତ ଏଇ ମନ୍ଦିରକେ ଟିକେ ଦର୍ଶନ କରିକିନା ଯିବ। ଯେବେ ବି ଆଡୁ ଆସିଲେ ଟିକେ ଦର୍ଶନ ନେଇ କରି ଯିବ। ଆରୁ ଇଟା ହଉଛେ କାମରିଢୁଟି ଗାଁ। କାମରିଢୁଟି ଗାଁ ଆଗକେ ଆସବା ମାଉଣ୍ଟେନ ଗୁଟେ ବଡ଼ଟା, ସେ ଉପରେ ବହୁତ ବ୍ୟୁଟିଫୁଲ ଦେଖାଯାଏସି। ତ ସେନକେ ବି କେନ୍ ଦିନ ଯିମି। ତ ସନ୍ଧ୍ୟା ନେ ଇ ମାଉଣ୍ଟେନଟା ବହୁତ ବ୍ୟୁଟିଫୁଲ ଦେଖାଯାଏସି। ମୋର୍ ଇନଷ୍ଟା ବାୟୋନେ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ ଦିଆ ହେଇଛେ, ଟିକେ ଯାଇକରି ସବସ୍କ୍ରାଇବ୍ କରିଦିଅନ୍, ମତେ ଟିକେ ସପୋର୍ଟ ମିଲୁ। ଯେନ୍ ରାସ୍ତାଟା ଅଛେ ଏବେ ବି ରିପେୟାର ନାଇଁ ସରବାରଟା। ତ ବଜରଙ୍ଗବାଲିଟା ଇଆଡ଼େ ରାସ୍ତାକେ ବ୍ଲକ୍ କରି ଦେଇଥିଲା। ଅଛନ୍ ରାସ୍ତା ରିପେୟାର କରବା ଲୋକ୍, ଜଲଦି ଟିକେ କର ଭାଇ। ଦେଖ କେନ୍ତା ବ୍ୟୁଟିଫୁଲ ଦେଖାଯାଉଛି ଏଇ ପ୍ଲାଣ୍ଟଟା। ତମେ ବି ଟିକେ ଆସ ଆଉ ଭିଜିଟ୍ କର ଏଇ ଜାଗାକେ। ତ ଆମେ ଆସିଗଲୁ ନା ମୁଖିଗୁଡ଼ାକେ, ଆରୁ ସନ୍ଧ୍ୟା ନେ ଆଇଲା କେନ୍ତା ଗୋଟେ ଫିଲ୍ ଲାଗଲା ଯେ ସୁକୁନ ପୁରା ଲାଗଲା। ତମେ ବି ଇ ଜାଗା ନେ ଆସ, ଆରୁ ଇ ଜାଗା ନେ କେତେ ଟାଇମ୍ ଆମେ ଏକ୍ସପ୍ଲୋର କଲୁ, ପୁରା ମଜା ଲାଗଲା। ପାୱାର ହାଉସ୍ ଟିକେ ଦେଖ ଆଉ ଭିଡ଼ିଓ ଟିକେ ଏନ୍ଜୟ କର ଆଉ। ତ ଇଆଡ଼େ ପୁରା ସନ୍ଧ୍ୟା ଟାଇମ୍ ନେ ଗାଧୁଛନ୍। ଏ ଗାଡ଼ି ନୁ ଆମେ ଆସଲୁ ଆଉ ଇ ଗାଡ଼ି ନୁ ଅଦରି ଗଲେ, ଇ ଭାଇ ଅଦରି ଗଲେ, ଇ ଭାଇ ଅଦରି ଗଲେ। ଦେଖ ପଛକେ ଲୋକନ୍ ତ ଭାଇ ଟିକେ ଦେଖେଇ ଦିଅ ଅଦରଲାଟା। ବହୁତ ଗଲଗଲା ହାଲତ ନେ ଆସିଛୁ ଆମେ ଅଦରି ଅଦରି। ବାଃ, ଭାଇ ମାନେ ଏବେ ଗାଧୁଛନ୍, ବହୁତ ଉପରେ ନୁ ଡେଗଉଛନ୍ ଦେଖ। ତ ଆଜିର୍ ବ୍ଲଗ୍ଟା କେନ୍ତା ଲାଗଲା କମେଣ୍ଟ ଲଗେ ଟିକେ କହବ, ଆରୁ ଇ ଜାଗା ନେ ଏକ୍ସପ୍ଲୋର କରିକିନା ପୁରା ମଜା ଲାଗଲା। ତମେ ବି ଇ ଜାଗା ନେ ଆସ ଆରୁ ଟିକେ ଏକ୍ସପ୍ଲୋର କର ଇ ଜାଗାକେ, ଆରୁ ଏତ୍କିନେ ମୋର୍ ଭିଡ଼ିଓକେ ଏଣ୍ଡ କରୁଛେ, ବାଏ ବାଏ।